ଓକେ, ଜୟ ମା ସମଲେଇ, ଜୁହାର। ଆସୁନ୍, ଆଜିର୍ ଭିଡ଼ିଓରେ ଦେଖମା ଆମର୍ ମୁଠିଆ ବାବଦରେ। ଏଟା ମୁଠିଆ ଗୁଟେ ଘିନି ଆଇଛନ୍ କିନି। ଏଟା ତାମାନେ ଘିନି ଆଇଛନ୍ ମୁଠିଆ। କେନ୍ ମୁଠିଆ ନେବ? କେନ୍ଟା କେତେ ରେଟ୍ କହୁଛ କହ? ଏଟା 200 ବିକୁଛୁଁ, ଆର୍ ସେଟା 150 ବିକୁଛୁଁ। ହଁ, ଆର୍ ବୋତଲ ମାନେ ବି? ବୋତଲ ମାନେ ଏଟା 50 ଟଙ୍କା ବିକୁଛୁଁ। ହଁ। ହଁ। କେନ୍ଟା ଗୁଟେ ନେମି ବୋଲଛ? କେନ୍ଟା ସେ ଚେକ୍ କରିକି ଦେବ କାଁ ଏଟା? ହଁ, ପୁରା ଚେକ୍ କରି କରି ଦଉଛୁଁ, ଦେଖ। କେନ୍ଟା ନେବ କି? କେନ୍ ମୁଠିଆ? ହଁ, ଏଟା ଗୁଟେ ଦିଅ। ଏଇଟା ତ? ହଁ। ଏଇଟା ଦେଖ, ଚେକ୍ କରି କରି ଦଉଛୁଁ। ପ୍ୟାଣ୍ଟ ରହତା। ଏଟା ଧରି ଉଠାନ ରେ ବାବୁ। ଦେଖ। ଠିକ୍ ଅଛି। ବାସ୍। ଠିକ୍ ଅଛେ। ଠିକ୍ ଅଛେ, ର ଟିକେ ଏଟା ଦେଖି ଦଉଁ 2-4 ମିନିଟ୍। ହଁ। 2 ମିନିଟ୍ ଦେଖିଦେଲେ ବି ଜନା ପଡ଼ିଯିବା କେନ୍ତା ଅଛେ ମୁଠିଆ କେତେ କାଣା। ହଁ। ଆମର୍ ନିକେ ଆଏବ ତମେ, ମୁଠିଆ ପୁରା ପ୍ୟାନ୍ ଭରି କରି ଚେକ୍ କରିକି ଦେସୁଁ, ଅଲଗା କେନ୍କି ଯିବ ବୋଲେ ବି କିଏ ବି ଚେକ୍ କରି କରି ନି ଦିଅନ୍। ଆର୍ ଆମର୍ ନ ଇ ମୁଠିଆ ଯଦି କାଣା ହେଲେ ତମେ ଫିର୍ ଇ ହାତୀ ଘୁଡ଼ା? ଏ ହାତୀ ଘୁଡ଼ା ଏଟା 250-300 ବିକସୁଁ ଗୋ। ହଁ। ଏଟା ଦେଖ, ଇଆଡ଼େ ଦେଖ ମୁଠିଆ। ହଁ। ଦେଖ। ଆରେ ଟେପ୍ ବି ଏଟା ପୁରା ଭଲଟା ଲାଗିଛେ, ସେଟା ଟିକେ ହଲକାଟା, ଯେନ୍ଟା ଲାଲଟା ଲାଗିଥିଲା, ଏଟା ହଲକାଟା ଲାଗିଛେ। ଦେଖ, ପାଏନ୍ ଲିକ୍ ହଉଛେ କେନ୍ ଆଡ଼େ? ନାଇଁ। ପୁରା ଓକେ ଅଛେ। ପୁରା ଭଲ୍ ଅଛେ ତ? ଜିନିଷଟା ଭଲ୍ ବାହାରିଲେ 2 ପଇସା ଦେଲେ ବି ନି ବାଧେ। ହଁ। ଦେଖ, ଏଇଟା ହେଲା। ହଁ। ହଁ। ପାଏନ୍ ବୋତଲ କେନ୍ଟା ବୋଲୁଥିଲ ଯେ, ପାଏନ୍ ବୋତଲ କେନ୍ଟା ନେବ? ହଁ, ଦିଅ। ଏଇଟା ଗୁଟେ ଦିଅ। ଏଇଟା ଗୁଟେ ଦେମ ଏ ତ। ବାବୁ, ମତେ କରନ ରେ ବାବୁ। ଏଟା ସବୁ ନେମି ଆରୁ। ହଏ, ହଏ। ମୋଟା ଆରୁ। ହେଲା, ହେଟା ପାଏନ୍ ବୋତଲ ବି ହେଇଛେ ଯେ, ହେଟା ଚେକ୍ କରିଦଉଁ। ନାଇଁ, ନାଇଁ, ତଥାପି ଚେକ୍ କରିଦଉଁ। ଆମର୍ ଦୁକାନ କେ ଆଇଲେ କିଏ ହେନ୍ତା ନିଜେ ଚେକ୍ କରି କାଜେ ଅସୁବିଧାରେ ଡବଲ ହଇରାଣ ହଉଥିବା। ହଁ, ଯା। ଧର ଫାଟି ଗଲେ। ଦେଖ, ଏଟା ଉପରୁ ପାଏନ୍ ଲୁକଲାଟା। ହଁ। ର, ର, ମୁଇଁ ଦେମି ଯେ ତମକେ, କାଁ ହୋ ଧରବର ଯେ, ପୁରା ଚେକ୍ କରିଦେସି ଆର୍ ଦେମି। କାଇଁ ତମେ ପଛେ କହୁଥିବ। ଦେଖ, ଏଇଟା। ହଁ, ଲକ୍ ହେଇଯା। ହେଇଗଲା। ଏଟା ଚୁଟାଟେ ତମକେ ଦେଇ ଦଉଛେଁ। ଆଦେ। ହଁ। ଇ ଚୁଟା ଦେଲେ ବି ହେବା। ଧର। ହେଲା। ଠିକ୍ ଅଛି ରେ ବାବୁ। ହଁ। ଏଇଟା? ଏଇଟା ବାଲିପଦା ବସ୍ତି ଭିତରୁ ଆଣିଥିଲି। ଆଇଛେଁ। ହଁ, ହଁ। ଏ ସବୁ ଦେଖବାର୍ ଲାଗି। ହଁ, ହଁ। କେନ୍ତା ଖରା ହଉଛି। ହଁ। ଫ୍ରିଜ୍ ପାଏନ୍ ଭଲ୍ ନାଇଁ ଲାଗବାର୍, ଏ ମାଠିଆ ପାଏନ୍ଟା ବହୁତ ଭଲ୍ କାମ ଦଉଛି। ହଉ, ଠିକ୍ ଅଛି। ନେମା।